ହେଲୋ ଗାଇସ୍, ଫେର୍ ଥରେ ଭୋଜି କରବାର୍ ଲାଗି ପଲେଇ ଆଇଲୁ। କେଁଥିର୍ ଭୋଜି ବୋଲି ଭାବୁଛ କେଁ? ବାଇଗନ୍। ଛେଛେରା ମାଘି ଯିମୁ ଆର୍ ଭୋଜି ନି କରଲେ ହେବା କେଁ? अच्छा, हमको सिखा रिया है? ଏନ୍ତା କେନ୍ କେନ୍ ଛେଛେରା ମାଂସ ଆର୍ ଭୋଜି କରସ ଯେ କମେଣ୍ଟରେ ଟିକେ ଜଣେଇ ଦେବ। ହେତ୍କି ନେ ଆମର୍ ଚିକେନ ରେଡି ହେଇଯାଇସି। ଏବେ ଦେଖ ଆମର୍ ସାଙ୍ଗମାନେ କେନ୍ତା ଖାଏବେ ଯେ। ଆଖି ଖୁଟେଇ କରି। କେତେ ଉଡ଼ାବ? ଆଁ? ଡୋଲେ ପୁରା। ଡୋଲେ ଉଡ଼େଇ ନେବ? ହଁ। ହେ? ହଁ, ଚଲାଛି। କାଁ ତୁନ୍ ହେଇଥିଲା? ଆଁ? ମାଂସ ଫାଂସ ଆଉ ସେ ୟାର, ଇଟା ଦେଖ। ଆରେ କୁକୁର। ଏତ୍କି ନେ ଖାଇବାଟା ସରି ଯାଇସି ବେଲେ ମଜା ଟିକେ ଉଠେଇ ନେସୁଁ। ଝିର୍ଲିଟି ଝିର୍ଲିଟି ପଡ଼କି ମାରା ଲିଟି ରେ ନକଟା। ଡୋକରା ଡୋକରି ଝଗଡ଼ା ବାଲା ଡୋକରି ଚାପି ଲୁଟି ରେ ନକଟା। ନାନୀ ନାନୀ କିଆରି ବଡ଼େ ବଡ଼େ ଢେଲା ରେ ନକଟା। ନକଟି ଦିଆ ବା ନକଟା ଇଲୋ ବେରା ରେ ନକଟା। ଅମୁସ ଦିନେ ରଚନା କାଢ଼ି ଦିଏ ଜିନିଷ ସେଲା। ବଡ଼ଦାନ ଦିନେ ନକଟି ଘରେ ସବଲ ଦାର ଦିଲା। ପେଟ ଗୁଡ ଗୁଡ ଗୁଲାଏ ରାତି ଗେଲି। ନାଚବାଟା ସରି ଯାଇସି ତ ଖୁରି ଗିନା ମାଞ୍ଜା ଆରାମ କରି ଦେସି। ଦେଖୁଅଛି ମୋ ଦୁଇ ନୟନ। କାହାର କନ୍ୟା ଏଟା ମାଜୁଛି ବାସନ। ସୁଇଟ ପରି କେନେ ଗଲା ସକଦ ମାରି ଦୁଆରେ ନିକରି ଦେଖା, ଛାଡ଼ଲା ମାଝି ବେଟେ।